ହ୍ୟାଲୋ, ହାଏ, ଦର୍ଶକ ବନ୍ଧୁ, ସମସ୍ତଙ୍କୁ ମୋର ପ୍ୟାର ଭରା ଜୁହାର। ଜୁହାର ଆଜ୍ଞା। ତ ଆପଣମାନେ କେନ୍ତା ଅଛନ୍? ଭଲ୍ ଥିବେ ବୋଲି ମୋର ଆଶା ବିଶ୍ୱାସ। ଭଲ୍ ଥାଉନ୍, ମା ଦକ୍ଷିଣକାଳୀ, ସୁରେଶ୍ୱରୀ, ସମଲେଶ୍ୱରୀ ସମସ୍ତଙ୍କୁ ଭଲସେ ରଖିଛେ। ଆଉ ଆମର୍ ପ୍ରହ୍ଲାଦ ଭାଇ ଇଟା ବାଟେ ଉତରିଲେନ। ଆଉ ଦେଖିପାରୁଥିବେ, ଇଟା ଫେର୍ 4 ବଜେ ଗାଡ଼ିରେ ବସବେ। ପ୍ରହ୍ଲାଦ ଭାଇ, ହାଏ ଟିକେ କର। ଆଉ ତ ଆଜି ଗଲା ରାତି ମାନେ ଯେନେ ଥିନୁ ଯେ ଆପଣମାନେ ଜାନି ସାରିଛନ୍, ତ ବହୁତ ବଢ଼ିଆ ଲାଗଲା। ତାଙ୍କର୍ ଭଲ ପାଇବାର, ତାଙ୍କର୍ ମାନେ ଯେନ୍ ଜାଗାରେ ଥିନୁ ବହୁତ ମାନେ ଏନ୍ଜୟ କଲେ। ମାନେ ଏଟା ବିଶ୍ୱକର୍ମା ପୂଜା ଉପଲକ୍ଷେ ଏତେ ଦିନ ୱେଟିଂ କରିକିରି ମାନେ ପ୍ରୋଗ୍ରାମ କରବାରଟା ବହୁତ ବହୁତ ମାନେ ବଡ଼ କଥା। ଆଉ ତାଙ୍କର୍ ଜୋଶ, ତାଙ୍କର୍ ଇଚ୍ଛାରେ ମାନେ ଏତେ ଦିନ ତକ୍ ମାନେ ରହିଲେ, ଆଉ ବହୁତ ବଢ଼ିଆ ଲାଗଲା। ତ ଦର୍ଶକ ବନ୍ଧୁମାନେ, ସେ ଏରିଆର ବି ଯେତେ ବି ଦେଖିଥିବେ, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଯେତେ ବି ଜୁଡ଼ିକିରି ଅଛନ୍ ଭାଇମାନେ, ସମସ୍ତେ ଜାଣିପାରୁଥିବେ ଯେ ମାନେ କେନ୍ତା ଲାଗଲା କାଣା, ଯେନ୍ ଭାଇମାନେ ଆସିଥିଲେ ପ୍ରୋଗ୍ରାମ, ଆଉ ବହୁତ ବଢ଼ିଆ ଲାଗଲା। ଆଉ ଆଜି ଆସୁନ୍ ଯେନ୍ଟା କି ମାନେ ଆମର ବଙ୍ଗୋମୁଣ୍ଡା ଏରିଆ, ମୋର୍ ବଙ୍ଗୋମୁଣ୍ଡାର ଏରିଆର ବାଦିଚକା ଗାଁକେ ଆଜି ଆସୁନ୍, ମାନେ ମଜା କର୍ମା, ମସ୍ତି କର୍ମା, ଆମର୍ ଟାର୍ଗେଟ ନଡ଼କେ ଉପଭୋଗ କରବେ ବୋଲି ମୋର୍ ଆଶା ବିଶ୍ୱାସ। ଆଉ ତ ରେଗୁଲାର ପ୍ରୋଗ୍ରାମ ଚାଲିଛେ, ଆପଣମାନଙ୍କର ଆଶୀର୍ବାଦ, ଆପଣମାନଙ୍କର ଭଲ ପାଇବାର ହେତୁ। ତ ଦେଖୁଛ, ପିଲାମାନେ ଆମର୍ ଢୁଲିଆ ବି ମାନେ ଶୁଇ ପଡ଼ିଛନ୍ ସମସ୍ତେ। ଆଉ ଯେନ୍ଟା କି ଆମର୍ ମାଷ୍ଟର ଆଜ୍ଞା, ସେମାନେ ଟିକେ ଟିକେ ଚେତିଛନ୍, ଆଉ ବାକି ପିଲାମାନେ ଶୁଇ ପଡ଼ିଛନ୍। କାଁ ଥିର୍ ଲାଗି ମାନେ ଆପଣମାନଙ୍କର ଭଲ ପାଇବାର ହେତୁ ବୋଲିକିରି ମାନେ ବାଧ୍ୟ ହେଇକିରି ପିଲାମାନେ ଶୁଇ ପଡ଼ିଥିଲେ ବି କାଁ କରି ଉଠାମା ବୋଲିକିରି। ମାନେ ତ ଦର୍ଶକ ବନ୍ଧୁମାନେ ଖାଲି ଜାନବାର ଅଛେ ଯେ କେନ୍ ଗାଁରେ ପ୍ରୋଗ୍ରାମ ଅଛେ, କେନ୍ ଠାନେ, କେନ୍ ଏରିଆ ବୋଲି ଜାନବାର ଲାଗି ବୋଲିକିରି ବାଧ୍ୟ ହେଇ ମୁଇଁ ଅପଡେଟ୍ ବନେଇ ଦଉଛେଁ। ଆଉ ସବୁ ପିଲାମାନେ ନାଇଁ କହେବାର୍, ସବୁ ପିଲାମାନେ ହେନ୍ତା କିଛି ବୋଲି ନାଇଁ ଫିଲ୍ ଭାବବେ କିଛି। ତ ପରିଶ୍ରମ କରୁଛନ୍ ଯେନ୍ତା, ଶୁଉଛନ୍ ବି ହେନ୍ତା। ଆଜି ଆସୁନ୍ ବାଦିଚକା, ଯେନ୍ଟା କି ଆମର୍ ମାନେ ବଙ୍ଗୋମୁଣ୍ଡା ଏରିଆର, ମଜା କର୍ମା, ମସ୍ତି କର୍ମା, ଏନ୍ଜୟ କର୍ମା। ଆଉ ହେଟା ଆମର୍ ପ୍ରହ୍ଲାଦ ଭାଇ ଦେଖୁନ୍, ଇଟା ଯାଉଛୁଁ, 4 ବଜେ ଯାଇ ପ୍ରୋଗ୍ରାମ ବାହାରିକିରି ଯିମୁ, ଗାଡ଼ିରେ ବସିକିରି ଗଲେନ ତାକର୍ ଜାଗାକେ। ଆଉ ଆମର୍ ଡ୍ରାଇଭର ଭାଇମାନେ ବି ଭଟାକେ ଯାଇଛନ୍, ଇଟା ଗାଡ଼ି ଅଟକେଇଛୁଁ, ଇଟା ଦେଖିପାରୁଥିବେ। ଆଉ ଦର୍ଶକ ବନ୍ଧୁ, ଏତେ କହିକିରି ରହୁଛେଁ। ଆଉ ଦେଖି ପାରୁଥିବେ ତ ପିଲାମାନେ ସମସ୍ତେ ଶୁଇ ପଡ଼ିଛନ୍, କେତେ ଅଚେତରେ ଶୁଇଛନ୍। ଆଉ ଅଧିକା ଦେଖାବାର୍ ଲାଗି ନାଇଁ ଚାହେଁ। ଆଉ ସବୁବେଲେ ଏନ୍ତା ଆମର୍ ଟାର୍ଗେଟ ଡଣକେ ଭଲ ପାଇଥାଉନ୍, ଆଶୀର୍ବାଦ କରିଥାଉନ୍। ଆପଣମାନଙ୍କର ମାନେ ଆଶୀର୍ବାଦ ଥାଉ ଯେ ଆଗକେ ଆଗକେ ଆମେ ଯାଇପାରମୁ। ଆଉ ମୋର୍ ନୀଲଦ୍ୟୁତି ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ରେ ଜୁଡ଼ିକିରି ଥାଉନ୍ ଯେ ସବୁବେଲେ ମାନେ କେନ୍କେ ଯାଉଛୁଁ, କେନେ ଅଛୁଁ, କାଣା କରୁଛୁଁ, ଆପଣମାନେ ଯେତେ ବି ମାନେ ମୋର୍ ସବସ୍କ୍ରାଇବର ଅଛନ୍, ଆଉ ଯେନ୍ ଭାଇମାନେ ବି ନୂଆ ନୂଆ ଆସୁଛନ୍, ସମସ୍ତେ ଆସୁନ୍, ସବସ୍କ୍ରାଇବ୍ କରୁନ୍, ଆଉ ଚ୍ୟାନେଲ୍ରେ ଜୁଡ଼ିକି ରହୁନ୍। ଏତେ କହିକି ମୁଇଁ ରହୁଛେଁ। ଜୁହାର, ନମସ୍କାର। ମୋର୍ ଲାଗି କେବେ ହେଲେ ଦିନ୍ଟେ ହେନ୍ତା ହେତୁ ବେଲେ, ମୁଇଁ ତୋର୍ ଲାଗି କାଣା କାଣା କରିଥିଲି ଜାନୁ? କାଣା କାଣା କରିଥିଲି? କାଣା କର? ମୋର୍ ଜମି ବାଡ଼ି ସବୁ ଲେଖିଦେତି। ହଁ। ଘର୍ ଦୁଆର୍ ସବୁ ଲେଖିଦେତି। ହଁ। ମୋର୍ ଛୁଆ ଜୁଡ଼ୁଆ ବି ଲେଖିଦେତି। ମୁଇଁ କାଁ କରତେ? ଛୁଆ କାଁ କରବା? ଯେ ଛୁଆ କାଁ କରବା? କାଁ କରବୁ ଛୁଆ? ଛୁଆ। ହେଁ? ନାଇଁ, ବାହାର୍ କେ ଜଞ୍ଜାଲ ମତେ ନାଇଁ ପକା। ମୁଇଁ ବନେ ଅଛେ, ଯାହା ଅଛେ ନାଇଁ କି? ଦୁତି ଗୋ, ଏ ଶୁଣ, ଶୁଣ ଗୋ, ଶୁଣ ଦୁତିକା। ମନକୁ ହେନ୍ତା ଲାଗିଥାଏ। ଭାବୁଛେ, ଭାବୁଛେ। ମୁଇଁ କାନ୍ଦଲା ଢୁଲିଆକେ ହେନ୍ତା ଲାଗି ଯାଏସି। ମୁଇଁ କହି ନାଇଁ ପାରଲେ ଲୋ ବାବା। ଯା, ଇଥରେ ବାବୁ ଯା। ନାଇଁ, ଯିବାଟା ଯିବି। ହଁ। ମୁଇଁ ଜାଣା ବଲେ ଜାଣା ଦେଇ ପାରବୁ। ଇ ଗୁଟେ କଥା, ଇ ଗୁଟେ କଥା କହିଥିଲେ କେନ୍ତା ବେଲୁ ଯାଇ ସାତନ। ମୁଇଁ ଜିତୁକେ ପଠେଇ, ହେଲା? ହେ, ଜିତୁ? ହଁ। ମା ଗୋ, ଜିତୁର କଥା ହେନେ ଟାକି ଥରେ ନି ଟାକି ଦିବା ହେନେ। ଟାକି ଦିବୁ ବେଟର କି ସକାଲୁ ଆଲେ ବି ବେଟର, ବେଲୁଡାକେ ଆଲେ ବି ସେ ବେଟର। ବେଲୁଡା ସକାଲୁ ଆଲେ, ସକାଲୁ ବେଲୁଡା। ଯେ ଲେଖିକିରି ଦେମି କି? ଗୁଟେ କାମ କର। ତୁମେ ଗୁଟେ ଲେଖିକରି ଚିଠାଟେ ବନାଅ। ମୁଇଁ ମଥୁରା ବଜାର ଯିମି ଆର୍ ତୁମେ ଗୋପପୁର ସିଧା ପଲାବ। ଆଗୋ ବାଦଲର ବାପା। ଆବେ ଧର। ଇଟା ଜାଣା ଜାଣା ଲେଖା ହେଇଛେ, ତାଣା ତାଣା ଦେବ। ଏଡ଼କି ଇଂଲିଶ। ଏଡ଼କି ରାଧା କେନ୍ତା କେନେ କରୁ? ଇ ଅଛି ଚୋଟି ଆଡ଼କିଟେ। ହଁ, ତ ନା, ଚୋଟି।